ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଆଜକା ପହଞ୍ଚିଛେଁ ସେଣ୍ଟସ୍ ନିକେ। ମୁଇଁ ମୋର୍ ସିପ୍କେ ଜଏନ୍ କରବାର୍ ଲାଗି ଆଇଛେଁ। ଆଉ ଇ ବ୍ଲଗ୍ରେ ମୁଇଁ ଆପଣମାନକେ ଦେଖାବି ସେଣ୍ଟସ୍ ଟାଉନରେ କେନ୍ତା, ମାନେ ସିଟିରେ ସେମାନେ କେନ୍ତା ମାଛ୍ ଧରୁଛନ୍ ଆଉ ସିଟିକେ ଆମେ ଏକ୍ସପ୍ଲୋର କରବା। ଖାସ୍ କଥା ଦେଖୁନ୍, ଆମେ ଏନେ ଯେତ୍କି ବି ଅଛୁଁ, ଇଣ୍ଡିଆରେ ଯେତ୍କି ବି ଲୋକ୍ ରହେସୁନ୍, ସେମାନେ ନା ଦୌଡ଼ିସନ୍, ନା ସାଇକ୍ଲିଂ କରୁଛନ୍, ନା କାଣା କରୁଛନ୍। ଆଜକାଲ୍ ଆମକେ ସାଇକ୍ଲିଂ କରବାର୍ ଲାଗି ବହୁତ ଲାଜ୍ ଲାଗୁଛେ, ହେଲା। ଏଇନେ ଦେଖୁନ୍, ସକାଲୁ ସକାଲୁ ସମସ୍ତେ ଘରର୍ ଯେତ୍କି ଫ୍ୟାମିଲି ଅଛନ୍, କାର୍ରେ ଆସିକରି ସେମାନେ ରଖି ଦଉଛନ୍ ଆଉ ସମସ୍ତେ ସାଇକ୍ଲିଂ ଆଉ ଦୌଡ଼ୁଛନ୍ ବହୁତ, ମାନେ ଏକ୍ସରସାଇଜ୍ ପୁରା ମାନେ ସବୁବେଲେ କରୁଛନ୍ ଇମାନେ, ହେଲା। ଅଫିସ୍ 10 ବଜେ ଥିଲେ ବି ଏମାନେ ସକାଲୁ ଆସିକରି ଦୌଡ଼ା ଦୌଡ଼ି କରିକରି ସବୁ ଏମାନେ ପୁରା ଫିଟ୍ ରହୁଛନ୍ ସବୁବେଲେ। ହେଥିର୍ଲାଗି ଆମେ ଭାବୁଥିସୁଁ କି ଇଣ୍ଡିଆର ଲୋକମାନେ କାଁ ହେଲା ଯେ ବେଶୀ ମୋଟା ହେଇଯାଉଛନ୍, ଇଟା ହଉଛନ୍। ରିଜନ୍ଟା ଇଟା କି ବାହାରର ଲୋକମାନେ ସେମାନେ ବହୁତ ମେହନତ କରୁଛନ୍। ଦେଖୁନ୍, ମୋର୍ ପଛଆଡ଼େ କେତେ ସାରା ଲୋକ୍ ଦୌଡ଼ୁଛନ୍। ଆଉ ଏଇଟା ଦେଖୁନ୍, ସାଇକ୍ଲିଂ କେନ୍ତା କରୁଛନ୍ ଦେଖୁନ୍ ବୁଢ଼ା ବୁଢ଼ୀ ମାନେ। ମୁଇଁ କାଲକା କାୟାକିଂର ଦେଖେଇଥିଲି ଆପଣମାନକେ, ଯେନ୍ ବୋଟ୍ରେ ବହୁତ ସାରା ଯେନ୍ ଯାଇକରି ସେମାନେ କାୟାକିଂ, ମାନେ ଡଙ୍ଗା ଇନର୍ ଯେନ୍ଟା କହେସନ୍, ମାନେ ଚାର୍ ଜଣ ପାଞ୍ଚ ଜଣ ବସିକରି ମାନେ ସକାଲୁ, ମାନେ ସେଠି ବେଶୀ ଷ୍ଟ୍ରେନ୍ଥ ମିଲସି କରବାର୍ ଲାଗି। କିନ୍ତୁ ଆଜକା ଟିକେ ରାତି ବହୁତ ଜୋର ପବନ ଧୁକା ହଉଥିଲା, ଆଜ୍ ୱେଦର ବି ଖରାପ ହଉଛେ। ଦେଖୁନ୍, ସି ସ୍ୱେଲ୍ କେନ୍ତା କରୁଛେ, ସାଉଣ୍ଡ କେନ୍ତା ଆସୁଛେ। ହେଥିର୍ଲାଗି ଆଜକା ସେଟା ସେମାନେ ବନ୍ଦ କରିଛନ୍। ମାନେ ତାଙ୍କର ବୋଧେ ପବନ ପବନି ହେବା କି କାଣା ଯେ ସବୁଟା ସିକ୍ୟୋର କରୁଛନ୍ ତାଙ୍କର। ସକାଲୁ ସକାଲୁ ତାଙ୍କର ଡଙ୍ଗା ମାନେ ସିକ୍ୟୋର କରୁଛନ୍। ଆଜକା ବୋଧେ ରଫ୍ ହେବା ୱେଦର ଅଛେ କି କାଣା ଯେ କିଏ ଜାନେ। ଇଟା ଦେଖୁନ୍, କେଡ଼େ କେଡ଼େ ଲହଡ଼ା ଆସୁଛେ ଆଜକା। ଦେଖିପାରୁଥିବେ କେନ୍ତା ଭିଉ ଅଛେ, ବହୁତ ହି ବଢ଼ିଆ ଲାଗୁଛେ ଏଇ ଜାଗାଟା। ପୁରା ଥଣ୍ଡା ଅଛେ, ନର୍ମାଲ ୱେଦର ଅଛେ। ପଛଟା ଦେଖୁଛନ୍, ଏଇଟା ହଉଛେ ସେଣ୍ଟସ୍ର ମାନେ ମେରିନ୍ ଡ୍ରାଇଭ୍ ଲେଖେ ଜାଗାଟେ। ବହୁତ ହି ଭଲ୍ ଲାଗିଛେ। ଆମେ ସାର୍ ମାନେ ଆଗଦି ପଲାଲେନ, ମୁଇଁ ଭିଡ଼ିଓ କରବାର୍ ଲାଗି ରହିଯାଇଛେ। କାଲ୍ ରାତି ପୁରା ୱେଦର ଖରାପ ଥିଲା, ଏବେ ବି ଟିକେ ଟିକେ ପବନ ଆସୁଛେ ନ ପୁରା। ଆଉ ବ୍ରାଜିଲରେ ଦେଖୁନ୍ କେତେ ନିଟ୍ ଆଣ୍ଡ କ୍ଲିନ୍ ରଖିଛନ୍ ସବୁ ଜାଗାକେ, ଚାହେ ଦିନ ହଉ ରାତ ହଉ, ସବୁବେଲେ ଏନେ ସଫା କରୁଥିସନ୍। ଦେଖୁନ୍, ଏଇଟା ସବୁ କେଚରା ଗାଡ଼ି ମାନେ ଏଇଟା ସବୁ ଯାଉଛେ ଏଇଟା। ଇ ଯେନ୍ ରାସ୍ତାଟା ଏଇଟା ଦେଖୁଛନ୍, ଏଇଟା ସାଇକ୍ଲିଂ ଲାଗି କରାହେଇଛେ, ହେଲା। ଆଉ ଇ ଯେନ୍ ସାଇଡ୍ ଆଡ଼େ ଯେନ୍ ଯାଉଛନ୍ ମାନେ, ରାସ୍ତା ତଡ଼ାରେ ଅବଶ୍ୟ ମାନେ ଦୌଡ଼ୁଛନ୍। ଦେଖୁନ୍ କେତେ ସାରା ଲୋକ୍ ମାନେ ସକାଲୁ ଏନେ, କାଁଜେ ଲୋକ୍ ମାନେ ଫିଟ୍ ନି ରହେବେ କହୁନ୍ ତ। 2 ନମ୍ବର ଦିନ ବ୍ରାଜିଲ ନେ ଆଏ, ଆଉ ଏଇଟା ସକାଲୁ ହେଲାନ, ମୁଇଁ ଆଜକା ମର୍ଣ୍ଣିଂ ୱାକ୍ ଲାଗି ଆସିଛେଁ। ଦେଖୁନ୍, ତେମାନଙ୍କର୍ ନୁ ଦେଖା ଶିଖା ମୁଇଁ ବି ଶିଖି ଗଲିନ ଏଇଟା। ଆଉ ସକାଲୁ ସକାଲୁ ଯେତ୍କି ଦେଖିବେ, ଏମାନଙ୍କର ଅଫିସ୍ ଷ୍ଟାର୍ଟ ହେବାର ଆଗରୁ ହିଁ ଯେତ୍କି ଘରର ଲୋକ୍ ଅଛନ୍, ସବୁ କାର୍ରେ ଆସୁଛନ୍, ଏମାନେ କାର୍ରେ ରଖି ଦଉଛନ୍। ଏଇଟା ଦେଖୁନ୍, ଏମାନେ ସମସ୍ତେ ଦୌଡ଼ୁଛନ୍, କିଏ ଦୌଡ଼ୁଛେ, କିଏ ଖେଲୁଛେ, କିଏ ତାଙ୍କର ପେଟ୍ ମାନକେ ଆଣିକରି ବୁଲଉଛନ୍, ଫ୍ରେଶ୍ ରହୁଛନ୍। ଏମାନେ ଫ୍ରେଶ୍ ନି ରହେବେ ତ କେନ୍ ମାନେ ଫ୍ରେଶ୍ ରହେବେ କହୁନ୍? ଦେଖୁନ୍, ସମସ୍ତେ ଦୌଡ଼ୁଛନ୍ ଇନେ, ଯେତ୍କି ଦେଖୁଛନ୍ ଇନେ। ଆଉ ନଜାରା ଦେଖୁନ୍, ଆଉ ପୁରା ଭିଉଟା ଦେଖୁନ୍ କେନ୍ତା ଅଛେ। ଆଉ ଏନ୍ତା ଜାଗାରେ ବି ୱାକିଂ କି ରନିଂ କରବାର୍ ଲାଗି ବି ବହୁତ ଭଲ୍ ଲାଗ୍ବା। ଇଟା ସେଣ୍ଟସ୍ର ଫିସିଂ ମ୍ୟୁଜିୟମ୍ ଏ। ଆଉ ଫିସିଂ ମ୍ୟୁଜିୟମ୍ ସାମନାନେ ଆମର୍ ଫିସିଂ କରବାର୍ ଲାଗି ଗୁଟେ ଜାଗାଟେ ବନା ହେଇଛେ। ସେ ଜାଗା ନିକେ ଯାଉଁ, ଦେଖମା ଇନର୍ ଲୋକ୍ ମାନେ କେନ୍ତା ଫିସିଂ କରସନ୍। ୱେଦର ବି ଆଜକା ବହୁତ ବଢ଼ିଆ ଅଛେ, ପବନ ହଉଛେ, ବାକି ଥଣ୍ଡା ଅଛେ, ଖରା ନି ହେବାର୍। ମାଛ୍ ଫିସିଂ କରୁଛନ୍। ଫିସ୍। କହୁଛେ ହେତେବେଲେ ପଚାରିଲେ ଯେ ଗୁଟେ ଫିସ୍ ନ ଧରିଛେ, ଏଟା ଦେଖୁନ୍ ଗୁଟେ ପକେଇଛେ ଏଟା। ସେ ଯେ ବିଚରା ଏକଲା ବଇଛେ। ନୁହେଁ ଧର କି କେନ୍ତା ଯେ, ଚାଲୁନ୍ ଦେଖମା। ଧରିଛେ କି ହେବା ଯେ। ଏଟା ଆମର ଆଡ଼େ ଯେନ୍ ଗରି କଣ୍ଟା ନି କହେସନ୍, ଏଟା ସେ ଗରି କଣ୍ଟା। ଦେଖୁନ୍ ତାକର୍ ଟିକେ ହାଇ ଟେକ୍ନୋଲୋଜି ବାଲା ଗରି କଣ୍ଟା, ଆମର ଆଡ଼େ ବି ଏନ୍ତାଟା ମିଲସି। ଅବଶ୍ୟ କିଏ ନାଇଁ କିନ। ଏଟା ଦେଖୁନ୍, ଏମାନଙ୍କର ଚାରା ଏଇଟା। ଇନର୍ ଲୋକେସନ୍ କେ ଦେଖୁନ୍, ବର୍ଷା ଆସଲାନ, ଏମାନେ କେନ୍ତା ମସ୍ତ ନଜାରାରେ ଏମାନେ ଫିସିଂ କରୁଛନ୍। କିଛି ନି ଆଜ୍ଞା, ଗରି କଣ୍ଟା ଗୁଟେ ଖାଲି ଦରକାର ମାଛ୍ ମାରବାର୍ ଲାଗି। ଏଟା ଦେଖୁନ୍, ଏମାନଙ୍କର ଚାରା ଧରିକିରି ଆଇଛେ। ଏଟା ଚାରା ଏଇଟା ଦଉଛେ, ଏଇନେ ଲାଗୁଇଛେ ତାର ଗରି କଣ୍ଟା। କେତେ ଅସ୍ତ୍ର ଶସ୍ତ୍ର ଅଛେ ଦେଖୁନ୍ ଏଇଟା। ଏଇଟା ଗୁଟେ କାଁ ମାଛଟା ଦେଲେ ଏଠି। ଏଟା ବବା ଗୁଟେ ଆମର ସକାଲୁ ଆସିକରି ଏଟା ମାଛ୍ ମାରବାର୍ ଲାଗି ତାଙ୍କର ସିଷ୍ଟମ କରୁଛନ୍ ଏନେ। ଏଖେନ୍ ତ ଗୁଟେ ମାଛ୍ ନୁହେଁ ମିଲେ। ପଚରାଲି ଯେ ଇଂଲିଶରେ, ସେମାନେ କିଛି ନାଇଁ ଜାନବାର୍, ସେମାନେ ଖାଲି ପର୍ତ୍ତୁଗୀଜ ପର୍ତ୍ତୁଗୀଜ କହୁଛନ୍। ଆପଣକେ ଯେନ୍ ମୁଇଁ ନି କହୁଥିଲେ କାଁ, ଇଆଡୁ ଯେନ୍ ଆମର ସିପ୍ ମାନେ ଯିସି ଯେ, ଏବେ ଦେଖୁନ୍, ଗୁଟେ ବହୁତ ବିରାଟ ମର୍ସ୍କ ଲାଇନ୍ର ଗୁଟେ ସିପ୍ଟେ ଆସୁଛେ। ମୁଇଁ ଚାଲୁନ୍ ଆପଣକେ ଦେଖାବି ସେଟା କେନ୍ତା ଯାଉଛେ। ଏଇଟା ଦେଖୁନ୍, ବହୁତ ବଡ଼ କଣ୍ଟେନର ସିପ୍ ଗୁଟେ ହେଲା। ଇ ଯେନ୍ ସାମନାଟା ଯେନ୍ ଆପଣ ବାହାରିଛେ, ଯେନ୍ ନାଗ ଲେଖା ବାହାରିଛେ, ଏଇଟାକେ ଆମର କହେସନ୍ ବଲବସ୍ ବାଓ। ବହୁତ ଜୋର ପବନ ହଉଛେ। ଏଟା ବହୁତ ବଡ଼ ମର୍ସ୍କ ଲାଇନ୍ର ସିପ୍ ଗୁଟେ। ଇନେ ଯେନ୍ ହେତେବେଲେ ଯେନ୍ ମାଛ୍ ମାରୁଥିଲେ, ତାର ସାମନାରୁ ଯାଉଛେ ସିପ୍ଟା। ଆପଣ ଇନୁ ଅନ୍ଦାଜା କରିପାରୁଥିବେ କେତେ ବଡ଼ ସିପ୍ ହେ। ଦେଖୁନ୍, ସେ ଘରଟାକେ ଯେନ୍ ଜେଡ଼େଟେ ଅଛେ, ଦେଖୁନ୍, ହେ ଘର ସାଙ୍ଗେ କମ୍ପେୟାର କରୁନ୍ ସିପ୍ଟାକେ। ସିପ୍ଟା କେଡ଼େ ବଡ଼ ଥିସି ଆଉ ବହୁତ ବଡ଼ ବଡ଼, ବହୁତ ଲମ୍ବା, ଏପ୍ରକ୍ସ 300 ମିଟର, 400 ମିଟରର ସିପ୍ ଥିସି। ଆଉ ଏଇଟା ମତେ ଲାଗୁଛେ 400 ମିଟରର ସିପ୍ ହେ। ସିପ୍କେ ଦେଖୁନ୍ ଆଉ କମ୍ପେୟାର କରିପାରୁଥିବେ ଇ ଘରର ସାଇଜ୍। ଖାଲି ଆଖିଥି ଇ ଘରଟା ବହୁତ ବଡ଼ ଅଛେ, କିନ୍ତୁ ଇ ସିପ୍କେ ଦେଖୁନ୍ ଆଉ କମ୍ପେୟାର କରୁନ୍, ସିପ୍ଟା କେଡ଼େ କେଡ଼େ ବଡ଼ ବଡ଼ ଥିସି। ବର୍ଷା ବି ହେଲାନ, ବହୁତ ଜୋର ବର୍ଷା ହେଲାନ। ହେଲା, ବର୍ଷା ପଲେଇଲା, ଆମେ ଯାଉଛୁ କି ଭଲ୍ ଛାୟା ଜାଗା ନିକେ। ବର୍ଷା ଛାଡ଼ଲା ପରେ ଦେଖୁନ୍ କେତେ ସାରା ଲୋକ୍ ଆସିଗଲେନ ଇନ, ଗରିଗଟା ଫିକିଛନ୍। ଏଇଟା ଗୁଟେ ଅଏଲ୍ ଟ୍ୟାଙ୍କର ହେ। ସେଥି ଯେନ୍ କଣ୍ଟେନର ଥିଲା, ଏଥି ଦେଖୁନ୍ କଣ୍ଟେନର ନିନ। ଏଇଟା ଖାଲି ପାଇପଲାଇନ୍ ମାନେ ଲାଗିଛେ। ଏଇଟା କଣ୍ଟେନର ଜାହାଜ ହେ। ସରି, ଏଇଟା କଣ୍ଟେନର ନାଇଁ, ଏଇଟା ଆମର ଟ୍ୟାଙ୍କର ଜାହାଜ ହେ। ଏମାନଙ୍କର ଡେଡିକେସନ୍ ଦେଖୁନ୍। ଟ୍ୟାଙ୍କର ସିପ୍ରେ ସବୁ ଆମର୍ ପେଟ୍ରୋଲ, ଡିଜେଲ, ମାନେ ଯେତ୍କି କେମିକାଲ ଜିନିଷ୍, ଲିକ୍ୱିଡ ଟାଇପ୍ର ସେ ଜିନିଷ ମାନେ ଯିସି। ଆଉ ଯେନ୍ ବଲ୍କି କ୍ୟାରିୟର ଅଛେ, ଯେନ୍ଟା ବଲ୍କ କ୍ୟାରିୟର ଅଛେ, ବଲ୍କ କ୍ୟାରିୟରରେ ସିମେଣ୍ଟ, ଗହମ, ବାଏଲ୍, ଆପଣଙ୍କର ଲୁହା ପଥର ସବୁ, ଇ ସବୁ ଜିନିଷ ମାନେ ଯିସି। ଆଉ ଆପଣ ମୋର୍ ସାମ୍ନାରେ ଗୁଟେ ଦେଖିପାରବେ, ଏବେ ଇଟା ହଉଛେ ଆମର୍ ବଲ୍କ କ୍ୟାରିୟର। ବଲ୍କ କ୍ୟାରିୟରରେ ଦେଖୁନ୍, ଯେନ୍ ଛୋଟ୍ ଛୋଟ୍ ଚାରିଟା ଦିଶୁଛେ, ଇଟା ହଉଛେ କ୍ରେନ୍, ଇଟାକେ କ୍ରେନ୍ କୁହାଯିସି। ଆଉ ଇଟା ହଉଛେ ବଲ୍କ କ୍ୟାରିୟର। ଇଣ୍ଡିଆରେ ବି ବହୁତ ବଡ଼ ବଡ଼ ବିଲ୍ଡିଂ ଅଛେ, ଇଣ୍ଡିଆରେ ବି ବହୁତ ଗ୍ରିନାରୀ ଅଛେ, କିନ୍ତୁ ଇ ଜାଗାରେ ଗୁଟେ ମେନ୍ ଖାସିୟତ ହଉଛେ, ଫରେନର କଣ୍ଟ୍ରିରେ ମ୍ୟାକ୍ସିମମ୍ ଜାଗାରେ ମୁଇଁ ଦେଖିଲି ନ କି ସେମାନେ ଲାଜ୍ କରବାର୍ ନାଇଁ କି, କେନ୍ ଜିନିଷରେ ଲାଜ୍ ନାଇଁ କରବାର୍ କି ମାନେ ସଫା ସୁତରା ରଖବାର୍ ଲାଗି ସମସ୍ତେ ମାନେ ବହୁତ ଟ୍ରାଏ କରୁଛନ୍। ଏନେ ଯେତ୍କି ବି ଛୋଟ୍ ନୁ ବଡ଼ ହଉ କି ଛୁଆ ନୁ ପିଲା ତକ୍, ଏମାନଙ୍କର କଲଚରଟା ଏନ୍ତା ସେଟ୍ କରିଦେଇଛନ୍ ମାନେ ଯେ କେନ୍ସି ଜାଗାରେ କଚରା ଦେଖିଲେ ସେମାନେ ଡଷ୍ଟବିନରେ ପକେଇ ଦେଉଛନ୍। ସବୁ ଜାଗାରେ ଡଷ୍ଟବିନ୍ ରଖା ହେଇଛେ। ଦେଖିପାରୁଥିବେ ଇ ଜାଗାଟା ମୋର୍ କେତେ ସଫା ଅଛେ। ବାକି ଇଣ୍ଡିଆ ହେଇଥିତା ବେଲେ ଇ ଜାଗାନେ କେତେ ପ୍ଲାଷ୍ଟିକ୍, କେତେ ଥୁକ୍ ପଡ଼ିଥିତା, କି କେନ୍ ପାନ୍ ଖାଇକିରି ପକେଇଥିତା। ଇ ଜାଗାଟାକେ ଆମକେ ମାନେ ସମସ୍ତଙ୍କର ଜିନିଷରେ ମାଇଣ୍ଡଟା ସେଟ୍ କରବାର ଅଛେ ଆମକେ କି ଆମେ ବି କିଛି ଛୁଟିଆ ଜିନିଷ୍ ଏ ସବୁ, ଇଟା କେନ୍ସି ବି ବଡ଼ ଜିନିଷ୍ ନୁହେଁ। ବାକି ନିଜର ଉପରେ ରହେଲା, ସମସ୍ତେ କାଣା ଭାବସନ୍, କାଣା। ବାହାରକେ କିଏ ଯଦି ଆସବେ ବେଲେ ଆପଣ ଜାଣିପାରବେ କି ଇଣ୍ଡିଆ ଆଉ ଫରେନ୍ କଣ୍ଟ୍ରି ଭିତରେ ଡିଫରେନ୍ସଟା କାଣା। ଚାଲତେ ଚାଲତେ ଆସିକିରି ଆମେ ପହଞ୍ଚିଛୁ ପୁରା ସେଣ୍ଟରର ହାର୍ଟ, ଯେନ୍ଟାକି ସେଣ୍ଟସର ହାର୍ଟ କହେସନ୍। ଏନେ ଦେଖୁନ୍, ସେଣ୍ଟସ ଲେଖା ହେଇଛେ। ଆର୍ ସାମନାରେ ଦେଖୁନ୍ କେତେ ସାରା ବିଲ୍ଡିଂ ଅଛେ। ଏଇଟା ଗୋଟେ ଦେଖୁନ୍, କାଣା ଗୋଟେ ଆଏ ଲେଖା ଲାଗୁଛେ। ଆଚ୍ଛା, ସବୁ ଜାଗାରେ ଏନ୍ତା ଫ୍ରେଶ୍ ୱାଟର୍ ଲାଗି ନେ ଗାଧବାର୍ ଲାଗି ଦିଆ ହେଇଛେ। ଆଉ ଏଇଟା ଗୋଡ଼ ଗୁଡ଼ା ହାତ ଧୁତି ଧୁଇବାର୍ ଲାଗି। ଆମର୍ ପୁରୀରେ ବି ବହୁତ ଜାଗାରେ ଆମର୍ ବାଥରୁମ୍ ବନା ହେଇଛେ, ଯେନ୍ଟା କି ସଲ୍ଟି ୱାଟର୍ ଆସି, କିନ୍ତୁ ଇ ଜାଗାରେ କିଛି ସଲ୍ଟି ୱାଟର୍ ପତର୍ କିଛି ନାଇଁ ଆସବାର୍, ଇନେ ପୁରା ପିଓର ଫ୍ରେଶ୍ ୱାଟର୍ ଆସୁଛେ। ବ୍ରାଜିଲରେ ଚାର୍ଜ କରବାର୍ ମୋବାଇଲଟା ବହୁତ ଦିକ୍କତ ହେ। ଆମର୍ ଇଣ୍ଡିଆର ପ୍ଲଗ୍ ଆଉ ବ୍ରାଜିଲର ପ୍ଲଗ୍ର ଯେନ୍ ପୋର୍ଟ ଥିସି, ସେଟା ଲାଗବାର୍ ନି ନେ। ତ ହୋଟେଲକେ ଯିବାର ଆଗରୁ ମୁଇଁ ଗୁଟେ ଯାଉଛେଁ ଚାର୍ଜରଟେ କିଣିକି ନେବି। ଆଉ ଏଇଟା ମୁଇଁ ଏଇଟା ଜଷ୍ଟ ହୋଟେଲ ପହଞ୍ଚିବାର ଆଗରୁ ଏଇଟା ଆମର ଗୁଟେ ମଲ୍ଟେ ଥିଲା, ଏଇ ମଲ୍ ଭିତରକେ ଜଷ୍ଟ ଗଲି, ସପିଂ ମଲ୍ଟେ। ଏଇଟା ବ୍ରାଜିଲର ସୁପର ମାର୍କେଟ ମାନେ ଏନ୍ତା ଥିସି। ଆଉ କେନ୍ସି ବି ସୁପର ମାର୍କେଟକେ ପହଞ୍ଚିବାର ଆଗରୁ ସେମାନେ ଗୁଟେ କାର୍ଡ ଦେସନ୍, ଯେନ୍ଥି ତମେ ଏଣ୍ଟ୍ରି କରବ, ଆଉ ଯିବାର ଆଗରୁ ବି ସେମାନେ ନ କାର୍ଡକେ ସେଥି ଏଣ୍ଟ୍ରି କରେଇକରି ବାହାରକେ ଯିବ। ଏଇଟା ହଉଛେ ସେ କାର୍ଡ। ଏଇଟା ଏଣ୍ଟ୍ରି କଲା ପରେ ଆପଣ ବାହାରକେ ଯାଇପାରବେ। ଲଞ୍ଚର ଟାଇମ୍ ହେଇଗଲାନ, ମୁଇଁ ଏବେ ମୋର୍ ହୋଟେଲ ନିକେ ବାହାରଲିନ ଯିବାର୍ ଲାଗି, ବୁଲି ବୁଲା ସାରି ଦେଲି ଏବେ। ଏଇଟା ଯାଇକି ଖାଇବି, ତାପରେ ଟିକେ ରେଷ୍ଟ ନେବି। ଆମକେ ଜଣା ନିନ କେତେବେଲେ ଆମେ ସିପ୍କେ ଯିମୁ। ସିପ୍ଟା ଏବେ ଏଙ୍କରରେ ଅଛେ ତ, ସେଥିର୍ଲାଗି ଆମେ ଜଣା ନୁହେଁ ପଡ଼େ ସିପ୍କେ କେତେବେଲେ ଯିମୁ। ହେଥିର୍ଲାଗି ଟିକେ ଏବେ ଫିର୍ ବି ମୁଇଁ ଏକ୍ସପ୍ଲୋର କରି ସାରିଦେଲିନ ସେଣ୍ଟୋସକେ। ଏବେ ଟାଇମ୍ ହେଇଗଲାନ, ମୋବାଇଲରେ ଚାର୍ଜ ବି ନାଇଁନ। ବହୁତ ବଡ଼ ବଡ଼ ଲହଡ଼ା ମାନେ ଆସୁଛେ। ଏଇଟା ଜଷ୍ଟ ଆମେ ହୋଟେଲକେ ଏଇଟା ପହଞ୍ଚିଲୁ। ଏଇଟା ସାମ୍ନାରେ ଯେନ୍ ବିଲ୍ଡିଂ ଅଛେ, ଏଇଟା ଆମର ହୋଟେଲ ହେ। କାଲି ବି ଯଦି ଆମେ ଷ୍ଟେ କରମୁ ତ ଫିର୍ ନେକ୍ସଟ ବ୍ଲଗ୍ରେ ଫିର୍ ଆଉଥରେ ସେଣ୍ଟୋସ ଦେଖମା, ନୂଆ ଜାଗା କିଛି। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରୁନ୍ ଆଉ ୱେଟ୍ କରୁନ୍ ମୋର୍ ନେକ୍ସଟ ବ୍ଲଗ୍।